There's a distance between us. It's getting hard to reach out. Haven't seen you in seasons, but all I hear is your voice. I know my limits, you can break me down, but I'll stay till the finish line. And I've been counting minutes for quite some time now, just to see you again. And I've been counting days to get away, to see you again, see you again. Been finding ways to get away, to see you again, see you again. See you again. Hi friends, good evening. Hello everyone. Hello friends, ଆଉ ଇଭିନିଂ। ଆଉ ଦେଖୁନ୍ ତ, ଆଜି ମୁଇଁ ଟିକେ ଭାବଲି ଇଭିନିଂ ସମୟ, ଆଉ ଆମର୍ ସୂର୍ଯ୍ୟ ବି ଟିକେ ଅସ୍ତ ହେଲେନ। ହଲକା 2 ଦିନ ତ ବର୍ଷା ହେଲା ଜୋରଦାର, ଆଉ ଆଜି ଟିକେ ହଲକା ଖରା ପଡୁଛେ। ତ ବର୍ତ୍ତମାନ ଟିକେ ଆମର ଯେନ୍ ଫୁଲ୍ ଗଛ୍ ଗୁରା ଅଛେ, ତ ସେଥି ମୁଇଁ ଆମର ଯେନ୍ ବାରମାସୀ ଫୁଲ୍ ଅଛେ, ସେ ବିଷୟରେ ଆପଣମାନଙ୍କୁ ଟିକେ ନଲେଜ୍ ଟିକେ ସେୟାର କରିଦେସି କହୁଛେ। ଯେନ୍ଟା ବି ମୋର୍ନେ ନଲେଜ୍ ଅଛେ, ଏନ୍ତା ମୋର୍ନୁ ତ ଆପଣମାନେ କାଫି ନଲେଜ୍ ଥିବା ଆପଣମାନଙ୍କନେ। ତ ଯେନ୍ଟା ହଉଛେ, ମୁଇଁ ଟିକେ ଆପଣମାନଙ୍କୁ 5-6 ମିନିଟ୍ ସେୟାର କରିଦଉଛେ। ସୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଇଟା ଦେଖୁନ୍ ତ, ଆମର ହଉଛେ ଇଟା ବାରମାସୀ ଫୁଲ୍, ଯେନ୍ଟାକି ଆମର ସମ୍ବଲପୁରୀରେ କହେସନ୍। ତ ଇଟା ଦେଖୁନ୍ ତ, ତାର୍ ବ୍ରାଞ୍ଚେସ୍ ଗୁରାକ କେତେ ସୁନ୍ଦର, ବହୁତ ବଢ଼ିଆ ହେଇଛେ। ଆଉ ଇଟା କଢ଼ ଗୁରାକ ବି କାଫି ବହୁତ ବଢ଼ିଆ ଆସୁଛେ। ଇଟା କଢ଼ ଗୁରାକ ଦେଖୁନ୍ ତ, ଆପଣମାନେ ଦେଖିପାରୁଥିବେ ଫ୍ରେଣ୍ଡସ୍। ଆଉ ଆମେ ତ ଏନ୍ତା ହି କ୍ୟାମେରା ସାମ୍ନାରେ କାଫି ପୂର୍ବରୁ ନି ଆସି, ଇଟା ଫର୍ଷ୍ଟ ଟାଇମ୍ ଏ। ତ ଫ୍ରଣ୍ଟ ହଉ କି ବ୍ୟାକ୍ କ୍ୟାମେରା ହଉ, ଟିକେ ମୁହଁ ଯଦି ଲଡ଼ବଡ଼େଇ ଗଲେ ଆପଣମାନେ କ୍ଷମା କରିବେ। ଆଉ ଦେଖୁନ୍ ତ, ଆପଣମାନଙ୍କୁ ଏଥିରୁ ଗୋଟେ ବହୁତ ବେନିଫିଟ୍ଟେ ଆପଣମାନଙ୍କୁ ମୁଇଁ ବତେଇ ଦଉଛେଁ। ତ ଫର୍ଷ୍ଟ ପହଲା ଆପଣମାନଙ୍କୁ ଗୋଟେ ଏଥିର୍ ଆପଣମାନଙ୍କୁ ବତେଇ ଦଉଛେଁ। ଦେଖୁନ୍, ଇଟା ଯେନ୍ ଘମଲା ଗୁରାକ ଅଛେ, 1, 2 ୟା 3, ତ ଇ ଦୁଇଟା ଦେଖୁନ୍ ଫ୍ରେଣ୍ଡ, ଏନ୍ତା ନର୍ମାଲ୍ ଘମଲାଟେ ଆପଣ ଫ୍ଲିପକାର୍ଟ ଥୁ ଯଦି ମଗାବେ, ଇଟା ଦେଖୁନ୍, ଟିକେ ଇଟା ଧୁଇଲ୍ ଗୁରା ଲାଗିଯାଇଛେ। ତ ଇଟାକେ ଦେଖିକରି ଆପଣମାନେ ଜାନି ପାରୁଥିବେ। ତ ଇଟା ଘମଲା ଆକ୍ଚୁଆଲି ମୁଇଁ କାଣା କରିଛେଁ, ଇଟା ହଉଛେ, ଆପଣମାନେ ଜାନି ପାରୁଥିବେ, ଆମେ ଇଟା ମଗ୍ ଏ, ହେଲା, ମଗ୍। ଇତାର ଦାମ୍ ଆକ୍ଚୁଆଲି ହଉଛେ 10 ଟଙ୍କା, ହେଲା। ତ ଯିଏ ବି ଆପଣମାନେ ହାଉସ୍ ୱାଇଫ୍ ହୁଅନ୍ତେ ୟା ତ ଆମର ବ୍ୟାଚଲର୍ ବୟ କି ଆମର ମାନେ ଆମର ଭାଇମାନେ ବି ଯେନ୍ମାନେ ଅଛନ୍, ୱିଦାଉଟ୍ ମ୍ୟାରେଜ୍ କି ମ୍ୟାରେଜ୍ ପର୍ସନ୍ ହଉନ୍, ତ ଆପଣମାନେ ଦେଖିପାରୁଥିବେ, ଇଟା 10 ଟଙ୍କାରେ ଆପଣମାନଙ୍କୁ ମିଲିଯାଉଛି, ଯେନ୍ଟାକି ଆପଣ ଇଟାକେ ଟିକେ କେନ୍ସି ଗୁଟେ ଲୁହାକେ ଗରମ କରିକରି ଏଇଟା କଟିଂ କରିଦେବେ। ଦେଖୁନ୍ ତ, ଏଇଟା କଟିଂ କରିକରି ଆପଣମାନେ କାଣା କରିବେ, ଏଥି ଟିକେ ଆପଣମାନେ ଅଲଗ୍ କଲର୍ ବି କରିପାରନ୍ତି। ଏଇଟା ନର୍ମାଲି ଗୁଟେ କଲର୍ ଆସିଯିବା, ଯେନ୍ଟା ଲୁହା ମାନକେ ପେଣ୍ଟ ମାରସନ୍, ତ ଆଣିକରି ଆପଣ ଡିଜାଇନ୍ କରିପାରୁଛନ୍, ହେଲା। ତ ଏଇଟା ଫ୍ଲିପକାର୍ଟକୁ ଆମାଜନ୍ ଥୁ ଆପଣ ଏଡ଼କିଟି ଘମଲା ଯଦି ମଗଉଛନ୍, ତ ଏଇଟା ଆପଣମାନଙ୍କୁ ଏଇଟା ଯେନ୍ତା ଦୁଇ ପିସ୍ ହେଇଗଲା, ଏଇ ଦୁଇ ଗୁଟେ ଗୁଟେ ପିସ୍ର ରେଟ୍ ଆପଣଙ୍କୁ ପଡ଼ିଯିବା 70-80 ଟଙ୍କା, 100 ଟଙ୍କା ବି ପଡ଼ିଯିବା। ତ ଆପଣମାନେ ଏଇଟା କାଣା ହଉଛେ, ୟୁଜ୍ ଆଣ୍ଡ ଥ୍ରୋ ଯେନ୍ଟା ଅଛି କି ଆମେ ପହଲା ତ ଆପଣ ଷ୍ଟାର୍ଟିଂ ବିଗିନର୍ ଯେହେତୁ ଆପଣମାନେ କରୁ ବି ଥିବେ ଘରେ ଫୁଲ୍ ଗଛର ଶୌକିନ, ଆମର ସିନିୟର୍ ବି ଥିବେ ସବୁରେ ନଲେଜରେ, ତ ସାୟଦ ମୁଇଁ ଆପଣମାନଙ୍କର ଭାଇ ବହୁତ ଜୁନିୟର୍ ଥିବି। ତ ମୁଇଁ ଆପଣମାନଙ୍କୁ ଆଉ ମୋର୍ ନାନୀ ମାନେ ଯେନ୍ ବି ଅଛନ୍ ଆଉ ଯେତ୍କି ବି ଆମର ୟୁଟ୍ୟୁବ୍ ଫ୍ୟାମିଲି, ତ କାଫି ଇ ସବୁ ମାନେ ଆମର ପ୍ଲାଣ୍ଟେସନ୍ରେ ଆପଣମାନେ ମୋର୍ନୁ ନଲେଜେବଲ୍ ଥିବେ, ତ ହେନ୍ତା କିଛି ନି। ମୁଇଁ ମୋର୍ଟା ଯେନ୍ଟା ହେଲା ମୁଇଁ ଆପଣଙ୍କୁ ସେୟାର କରିଦଉଛେଁ। କାଫି ଲୋକ୍ ଜାନିଥିଲେ ବି ଯେନ୍ମାନେ ନି ଜାନି ସେମାନେ ପ୍ରଫିଟ୍ ଉଠେଇ ପାରବେ। ତ ଦେଖୁନ୍, ତ ଇଟା ଗୁଟେ ଆପଣ କାଣା କରୁନ୍, ଯଦି ଆପଣମାନେ ବିଗିନର୍ ହୁଅନ୍ତ କି ନୂଆ ନୂଆ ଆରମ୍ଭ କରୁଛନ୍, ଫୁଲ୍ ଗଛର ଶୌକିନ ହୁଅନ୍ତ କି ଆପଣଙ୍କର ଜାଗା ବେଶୀ ନି ଥିଲେ ବି ଟିକେ ଜାଗାରେ ଆପଣ ଇ ସବୁ କିଛି ଗଛ୍ ଯୋଗେଇ ଦେଲେ ଏଥିରେ ଗୁଟେ ରନକ୍ ଭଲ୍ ପଲେଇ ଆସି। ଦେଖୁନ୍ କେତେ ସୁନ୍ଦର ଆପଣଙ୍କୁ। ତ ଇଟା ଗୁଟେ ଆପଣମାନେ ଏନ୍ତା କଟିଂ କରିକରି ଇଟା ସୁନ୍ଦର ସୁନ୍ଦର ଡିଜାଇନ୍ ବନେଇ ପାରବେ। ଇଟା ବି ଦେଖୁନ୍, ଇଟା ଗୁଟେ ବାଲ୍ଟି ଏ, ଆପଣ ଜାନୁଥିବେ ଇଟା। ଇଟା ବି ଗୁଟେ ବାଲ୍ଟି ଏ, ଯେନ୍ଟା କି ମୁଇଁ ଇଟା କଟିଂ କରିଦେଇଛେଁ। ଇଟା କଟିଂ କରିକରି ଇଟା ଆପଣମାନେ କାଣା ମସ୍ତ ଗମଲା ବନେଇ ପାରବେ ଇଟା, ହେଲା। ଆଉ ଇଟା ଆପଣ କହୁନ୍, ଇଟା ଗୁଟେ ଦେଖିଥିବେ ଆପଣ, ଇଟା କାଣା ହୋଲ୍ ଏ। ଆକ୍ଚୁଆଲି ଗମଲା ମାନକେ ଟିକେ ଆପଣମାନେ ହୋଲ୍ କରିଦେବେ, ଯେନ୍ତା କରି ବି ହୋଲ୍ ଟିକେ କରିଦେଲେ କାଣା ଆପଣମାନଙ୍କର ଲାଗି କାଣା ନା ଯେନ୍ ମାଏଟ୍ ଅଛେ, ଗୋବର ଆଉ ମାଏଟ୍କେ ଆମେ ଶୁଖେଇ କରି ଯେନ୍ ମିକ୍ସ କରି ତଲେ ଦଉଛୁଁ, ତ ପାଏନ୍ଟା ସହଜିଆ ଭାବରେ ଲିକେଜ୍ ହେଇଯିବା, ହେଲା। ତ ମୁଇଁ ଏଥିରେ ଗୁଟେ ଅଲଗ୍ ଭିଡ଼ିଓଟେ ବନାମି, ଯେନ୍ଟା କି ଆମେ ଫୁଲ୍ ଗଛର ତଲେ କାଣା କାଣା ଦେମା, କେନ୍ ଟାଇପ୍ କାଣା କାଣା ଦେମା। ଫର୍ଷ୍ଟ ଏଥି ତ ତିନିଟା ଜିନିଷ୍ ହିଁ ମିଲା ଯାଏସି, ପହେଲା ବାଏଲ୍, ଗୋବର, ମାଏଟ୍। ତ ସେ ବିଷୟରେ ଅଲଗା ଦିନେ ଭିଡ଼ିଓ ବନାମା। ତ ମୁଇଁ ଏଥିରେ ଆଜି ଫୁଲ୍ ଗଛର ଜାନକାରୀ, ଇଟା ହଉଛେ ବାରମାସୀ ଫୁଲ୍। ତ ଇଟା ଆପଣ ଗୁଟେ ଗଛରୁ ଆପଣ 1 ଲାଖ ଗଛ କରିପାରବେ ଆପଣ। ଫ୍ରେଣ୍ଡସ୍, ଦେଖୁନ୍, ଇଟା ଏଡ଼କେ ଏଡ଼କେ ଛୋଟ୍ ଗମଲାରେ ଡେଲି ଫୁଟବା ଇଟା ଡେଲି। ଆପଣଙ୍କର ଘରର ଗୁଟେ ସୌନ୍ଦର୍ଯ୍ୟ ରୌନକ ବଢ଼େଇଦେବା। ଖିଡ଼କି ମାନକେ ବି ଇଟା ରଖିପାରବେ, ହେଲା। ଏଥିକେ ଟିକେ ଧୂପ୍ ଦରକାର, ଧୂପ୍ ମିନ୍ସ ହିନ୍ଦୀରେ କହିଦଉଛେଁ, ଇଟା ଖରା ଟିକେ ଦରକାର, ହେ ନା? ବେଶୀ ଛଇଁରା ଏତେକେ ଦରକାର ନି। ତ ଏନ୍ତା ହିଁ ଆମର୍ ଜାଗା ମାନକେ ଇଟା ଥିସି। ତ ଇଟା ଦେଖୁନ୍, ଇଟା ମୁଇଁ, ଇଟା ଯେନ୍ତା ବାହି, ଇଟା ବ୍ରାଞ୍ଚେସ୍ ଗୁଡ଼ା ଅଛେ, ଇଟା ଆପଣ ଛିଡ଼େଇ କରି, ମାନେ ଖଣ୍ଡ କରିକରି ଆପଣ ଇଟା ଯୋଗେଇ ଦେଇପାରବେ ଇଟା। ଇଟା ମୁଇଁ, ଇଟା ବହୁତ ଛୋଟ୍ ଥିଲା, ତିନିଟା ଲଗେଇଥିଲି, ଗୁଟେ ହେଇଗଲା ଇଟା, ହେଲା। ତ ଇଟା କାଣା କରୁନ୍, ଆପଣ ଗୁଟେ ଗଛରୁ ଅନେକ ଗଛ କରିପାରବେ, ବହୁତ ବେନିଫିଟ୍ ପ୍ଲାଣ୍ଟ ଇଟା, ହେ ନା? ଆପଣମାନଙ୍କୁ ଘିନିକେ ଆନି ନି ପଡ଼େ। ଏନ୍ତା ଗୁଟେ ଆନବ ତ ଗୁଟେ ଗୁଟେ ଏତ୍କି ଯଦି ବଢ଼ି ଯାଇଛେ, ଇଟା 50 ଟଙ୍କା ପଡ଼ିବା। ମୁଇଁ ଆଉ ଛୋଟ୍ ଥିଲା 30 ଟଙ୍କାରେ ଆନିଥିଲି, ତ ଆପଣଙ୍କୁ 50 ପଡ଼ିଯିବା। ତ ଏଇଟା ଡେଲି ଆପଣ ଉଠିକରି ଟିକେ ଯେତେବେଳେ ସକାଲୁ ମର୍ଣ୍ଣିଂ ଅଛେ, ଇଭିନିଂରେ, ଏଇଟା ଯେନ୍ ଯେନ୍ ପତର୍ ଗୁଡ଼ାକ ଶୁଖି ଯାଇଥିବା, ଯେନ୍ତା ଏଇଟା ଗୁଡ଼ା ହେଲା, ଏଟାକେ ଛିଡ଼େଇ ଛିଡ଼େଇ ପକଉଥିବେ ଏଇଟା। ଆଉ ତ ଫାର୍ଷ୍ଟ ଏଟା ମୁଇଁ କହିଦେଲି। ସେକେଣ୍ଡଲି ହଉଛେ, ଯେତେବେଲେ ପୁରା ଆପଣଙ୍କର ଏଇଟା ମାଏଟ୍ଟା ପୁରା ଶୁଖି ଯାଉଛେ, ଆପଣ ଯଦି ଏବେ ଖରା ମାସ ଥିଲା, ବର୍ଷା ଟିକେ ଟିକେ ହେଇ ବସଲା, ପୁରା ଶୁଖିଗଲା ହିସାରୁ ଆପଣ ପାଏନ୍ ଦଉନ୍ ଏଥି, ପାଏନ୍ ଦଉନ୍, ବୁଝିଲେ କି ନି? ଆଉ ଓଭର ୱାଟରିଂ, ଯେନ୍ଟାକି ମୁଇଁ ସେଦିନ ଇଂଲିଶରେ କହିଦେଇଥିଲି, କାଫି ଲୋକ୍ ବୁଝି ନି ପାରନ୍। ଓଭର ୱାଟରିଂ ମିନ୍ ଗିଲା ଥିବା ମାଏଟ୍ କେବେ ବି ପାଏନ୍ ନି ଦେବାର୍ କଥା ଏ ସବୁ ଜିନିଷରେ, ଫୁଲ୍ ଗଛ୍ ମାନକେ, ହେ ନା? ଗିଲା ଥିବା ଯଦି ଆମେ ପାଏନ୍ ଦେଇଦେଲା, ତ ଏଇ ସବୁର ମାନେ ପତର୍ ଗୁଡ଼ା ଜଲ୍ଦି ମାନେ ୟେଲୋ ୟେଲୋ ହେଇଯିବା ଆଉ ଝଡ଼ି ବସବା, ବୁଝିଲେ? ତ ଦେଖୁନ୍, ଏଇଟା ଥିଲା ଆମର ବାରମାସୀ ଫୁଲ୍, ମାନେ ସବୁ ଜାଗାରେ ଏଇଟା ହେଇପାରବା। ଆଉ ଯେହେତୁ ଆମେ ଭିଡ଼ିଓ ବନଉଛୁଁ, ତ ଆମର୍ ବ୍ଲଗ୍ରେ, ଯେନ୍ତା ମୁନି ଆମର୍ ସେୟାର କଲା କାଲି, ହେଲା, ତ ଏଥି ଆମେ ଟ୍ରାଭେଲିଂ ହେଲା କାଫି ଭିଡ଼ିଓଜ୍ ଆମେ ଦେମୁ। ଆଉ ଏନ୍ତା ହି ଆମର୍ ଯେତ୍କି ସିଷ୍ଟର୍ ଗୁଡ଼ା, ଆମର୍ ସିନିୟର୍ ଯେତ୍କି ବ୍ଲଗ୍ ବନଉଛନ୍, ସେମାନେ ଠିକ୍ ହେ, ତାଙ୍କର୍ ହିସାବେ ସେମାନେ ଦେଖଉଛନ୍, ନିଜ ନିଜର୍ ପସନ୍ଦ ଚଏସ୍ ରହେସି। ତ ଆମର୍ ଯେତ୍କି ହବି ଅଛେ, ଆମେ ଏଥି ଦେଖବାର୍ ଲାଗି ଚାହେଁସୁ। ତ ମୋର୍ ଗୁଟେ ଡ୍ରଇଂ ଯେନ୍ତା ମୋର୍ ହବି, ସଙ୍ଗ୍, ଡ୍ୟାନ୍ସ। ମୁଇଁ ଆକ୍ଚୁଆଲି ହାଇସ୍କୁଲରୁ, MUP ସ୍କୁଲରୁ ମୁଇଁ ଟିକେ ଆମର୍ ପ୍ଲେ ଜଗତରେ କମ୍ ଥିଲି। ଆଉ କ୍ରିକେଟ୍, ଫୁଟବଲ୍ ଖେଲୁଥିଲି, କିନ୍ତୁ ସ୍ପୋର୍ଟସରେ ଟିକେ ମୋର୍ ଇଣ୍ଟରେଷ୍ଟ କମ୍ ଥିଲା। ଆଉ ଯେନ୍ ହିସାବେ ସିଚୁଏସନ୍ରେ ଆମେ ଗଢ଼ି ଆସ୍ଲୁ, ସେ ହିସାବେ ମତେ ଆମର୍ କଲଚରାଲ୍ ଲାଇନ୍ରେ ମୁଇଁ ଟିକେ ପଲେଇଗଲି। ତ ଭଗବାନ ସବୁ କଲା ଟିକେ ଟିକେ ଦେଇଛନ୍, ଯେନ୍ଟାକି ମୁଇଁ ଆପଣମାନଙ୍କର ସେୟାର କରବି। ଆଉ ଦେଖୁନ୍, ୟୁଟ୍ୟୁବ୍ ଯଦି ନି ଥିତା, ମୁଇଁ କେନ୍ଦୁ ଆପଣମାନଙ୍କୁ ସେୟାର କରିପାରିଥି? ତ ଇଟା ଯେନ୍ ମୁନି ଆମର କହୁଥିଲା, ତ ଆପଣମାନେ ଟିକେ ଟିକେ ଧ୍ୟାନ ସେ ଦେବେ। ୟୁଟ୍ୟୁବ୍ ଗୁଟେ ଏନ୍ତା ବଜାର, ଯେନ୍ଥିକି ଇ ସବୁ ଜିନିଷ୍ ଆମର୍ କଲାକେ ଆମେ ଦେଖେଇ ପାରୁଛୁଁ, ଶୋ କରିବୁ। ଇତାନୁ ବଡ଼୍ ଆମର୍ ଲାଗି କାଏଁ ଜିନିଷ୍ଟା କହୁନ୍? ଆମେ ଯେନ୍ ଘରେ ବସିକି ଟାଇମ୍ ୱେଷ୍ଟ କରୁଛୁଁ, ଇଟା ସେଟା କରୁଛୁଁ, ହେ ନା? ତ କାଫି ଲୋକର୍ ବହୁତ ବିଜିବୁଲ୍ ଲାଇଫ୍ ହେ, ଅନେକ ଲାଇଫ୍ ଅଛେ, ସବୁ କାହାରି ପାଖେ ଟାଇମ୍ ବି ନି ଥାଏ, ହେନ୍ତା କିଛି ନି, ଆପଣମାନେ ଖରାପ ନି ବୁଝବେ। କିନ୍ତୁ ଯେ ବି ଇଣ୍ଟରେଷ୍ଟେଡ୍ ଅଛନ୍, ହେ ନା, ଯଦି ଇଣ୍ଟରେଷ୍ଟେଡ୍ ଅଛନ୍ କି ମୁଇଁ ବି ଗୁଟେ ବ୍ଲଗ୍ ବନାତି, ମୋର୍ କିଛି ନଲେଜ୍ ସେୟାର କରତି, ମୋର୍ ନୁ କିଛି ଲୋକ୍ ଶିଖି ପାରତେ, ହେ ନା? ଆମର୍ ଭିତରେ କାଫି କ୍ୱାଲିଟି ଥିସି, ଆମେ ସେ କ୍ୱାଲିଟିକେ ନି ଚିହ୍ନିକରି ମାୟୁସ୍ ହଉଥିସୁଁ, ଟେନସନ୍ ନଉଥିସୁଁ, ହେ ନା? ଭଗବାନ ଆମକୁ ମାନକୁ ଯଦି ଜନମଟେ ଦେଇଛନ୍, ଆମର୍ ଭିତରେ ବହୁତ କିଛି ଜିନିଷ୍ ଅଛେ ଫ୍ରେଣ୍ଡସ୍। ଆଉ ଇ ସବୁ ଜିନିଷ୍କେ ଆମକୁ ସେୟାର କରବାର୍ କଥା, ହେ ନା? ସେୟାର ଯଦି କରୁଛୁଁ, ଆମକୁ କାଫି ରେସପେକ୍ଟ ବି ମିଲୁଛେ। ତ ସେନୁ କେତେ ଲୋକ୍ ଆମନୁ କିଛି ଜିନିଷ୍ ଶିଖିକରି, ହେ ନା? 100ଟା ଲୋକ୍ ଦେଖୁନ୍ ନା ୟାର୍, 100ଟା ଲୋକରୁ ଯଦି 10 ଲୋକ୍ ବି ଆମର୍ କଥାକେ ଜାନିକରି କିଛି ଯଦି ସେ ଜିନିଷ୍ଟାକେ ମାନେ କରୁଛନ୍, ହେ ନା? ତ ଆମର୍ ଲାଗି ବହୁତ ଖୁସିର୍ କଥା। ତ ଏଇ ସବୁ ଜିନିଷ୍, ବେଶୀ କିଛି କାଏଁ ଜିନିଷ୍ଟା କହିବି ଆପଣମାନଙ୍କୁ। ତ ମୁଇଁ ତ କାଫି ଇଣ୍ଟରେଷ୍ଟେଡ୍, ହେଲା ନା? ମୁଇଁ ଇନ୍ ଫ୍ୟୁଚର୍ ବି, ଯଦି ମୁଇଁ ଯେତେବେଲେ ମତେ 40+ ହେଇଯିବା କି 50+, ତ ମୁଇଁ ଇ ସବୁ ଫୁଲ୍ ଗଛ୍ ମୋର୍ ଜୀବନ ଥିବା। ମତେ ବହୁତ ଭଲ୍ ଲାଗ୍ସି। ମତେ ଆକ୍ଚୁଆଲି ମୁଇଁ ଘର୍ ଯେତେ ଏନ୍ତା ତ ଆମେ ମିଡ଼ିଲ୍ କ୍ଲାସେସ୍ ଫ୍ୟାମିଲି ହଉଁ, ହେ ନା, ଘମଣ୍ଡ ନିନ। ତ ତ ଯେନ୍ଟା ବି ଜାଣା ହଉ, କିସ୍ମତ ଯେନ୍ଟା ବି ଅଛେ, ବାକି ଇନ୍ ଫ୍ୟୁଚର୍ ମୁଇଁ ଯଦି ବି କେନ୍ସିନେ ବି ଘର୍ ବନେ, ହେ ନା, ଆଜି କ୍ୱାର୍ଟର୍ ରହୁଛୁଁ, ପଛେ ଯଦି ଆମେ ନିଜର୍ ପ୍ଲେସ୍ ବି ନେଇକରି ଯଦି ରହୁଛୁଁ, ତ ମୁଇଁ ଫୁଲ୍ ଗଛ୍ ଲାଗି ସିଓର୍ 3ରୁ 10 ଡିସମିଲ୍ ରଖ୍ବି। ଆଉ ବହୁତ ଭଲ୍ ଲାଗ୍ସି ମତେ। ତ ଦେଖୁନ୍ ଫ୍ରେଣ୍ଡସ୍, ହେ ନା, କେତେ ସୁନ୍ଦର ଦିଖୁଛେ। ଆଉ ଗୁଟେ କଥାଟେ ଅଛେ ନା କି ମାନେ କ୍ରିଏଟ୍ ଯେ କରିଛେ, ଇ କ୍ରିଏଟ୍ ଜିନିଷଟା ଏତ୍କି ସୁନ୍ଦର, ତ ସେ କ୍ରିଏଟର୍ ଯେ ଥିବା ସେ କେତେ ସୁନ୍ଦର କରସନ୍, ହେ ନା? ତ ଭଗବାନ ଯେ ବି ଥାଉ, ଗୁଟେ ସୁପ୍ରିମ୍ ଏନର୍ଜି ଥାଉ କି ଯେ, ଆମେ ତ ଭଗବାନକୁ ନି ଦେଖି, କିନ୍ତୁ ଭଗବାନ ଯଦି ବି ଅଛନ୍, ତ ୟାର ତାଙ୍କର୍ ରଚନା ବହୁତ ସୁନ୍ଦର ଏ, ବୁଝିପାରିଲେ? ଦେଖୁନ୍, ଏତ୍କି ସୁନ୍ଦର ସୁନ୍ଦର ଫୁଲ୍ ଗଛ୍ ଗୁଡ଼ାକ ଏଟା, ନା? ତ ଫ୍ରେଣ୍ଡସ୍, ଦେଖୁନ୍, ଏଟାକେ ମୁଇଁ ଆପଣମାନଙ୍କୁ କହିଲି କି ମୁଇଁ ଏଇଟା ତିନିଟା ଲଗେଇଥିଲି ଆକ୍ଚୁଆଲି ଇ ଗମଲା ଥି, ଏନ୍ତା ଛୋଟ ଛୋଟ, ଇ ସାଇଡ଼୍ ଗୁଟେ, ଇ ସାଇଡ଼୍ ଗୁଟେ, ଇ ସାଇଡ଼୍ ଗୁଟେ। କିନ୍ତୁ ତିନିଟାରୁ, ଏଇଟା ଟିକେ ଯେତେବେଲେ ଆପଣ ବି ଲଗାବେ ଏଇଟା, ଏନ୍ତା କେନ୍ସି ବି ଜିନିଷ୍ର ଯଦି ଡାହିକେ ଛିଡ଼େଇକରି ଆପଣ ଲଗଉଛନ୍, ତ ପୁରା ଖରା ତିନି ରଖ୍ବେ। ଏଇଟା ଟିକେ ହଲକା ଆପଣ ଆଲବେଷ୍ଟର ଥାଉ, ଖପର ଥାଉ, ଟିକେ ଛଅଁରା ଯେନେ ପଡୁଥିବା ସେ ଜାଗାରେ ରଖିଦେବେ। ଆଉ ପାଏନ୍ର ମାତ୍ରାକେ କମ୍ ନି କରବେ, ଟିକେ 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 ପଛେ ହଉ, ହେଲା ନା, ଏଥି ଅଧା ମଗ୍ ହଉ କି ଆପଣ ସେ ବହୁତ କମ୍ ହିସାବେ ଏଥି ଦଉଥିବେ, ପୁରା ଗଛ୍କେ ସୁଖା ନି ରଖ୍ବେ, ହେଲା ନା। ତ ଏଇଥୁ ଗୁଟେ ଦେଖୁନ୍ ତ, ଆପଣ ଗୁଟେ ନଲେଜଟେ, ବହୁତ ବଢ଼ିଆ ନଲେଜଟେ ମତେ ଶିଖବାର୍ ଲାଗି ମିଲଲା, ଯେନ୍ଟା ବି ହେନ୍ତା ତ ଦୁନିଆରେ ଭାବମା ତ ଆମେ କେହି ସମ୍ପୂର୍ଣ୍ଣ ନଲେଜ କାହାରି ନେ ନିନ, କେହି ଏକ୍ସପର୍ଟ ନୁହଁ, ସମସ୍ତେ ଶିଖୁଛୁଁ, ଶିଖିକରି ଆଇଛୁଁ ୟା ତ ଶିଖତେ ଯାଉଛୁଁ ବି। ଆଉ ଯେ ଦୁନିଆରେ ସବୁ ଶିଖିଛେଁ ଭାବି ଦେଇଛେ, ତାନୁ ତ ଭୋକା ଲୋକ୍ ମୋର୍ ହିସାବେ ଆଉ କେହି ନିନ। ତ ହେନ୍ତା ହି, ତ ସାୟଦ୍ ମୁଇଁ ଆପଣମାନଙ୍କରନୁ ହେନ୍ତା ନି, ବାକି ଇଟା ନି ଭାବବେ ଯେ ମୁଇଁ କାଫି ଇଗୋରେ କଥା ହଉଛେଁ, ହେନ୍ତା କିଛି ନିନ। ଆଉ ମୋର୍ନୁ ଆପଣମାନେ କାଫି ଜିନିଷ୍ ଜାନିଥିବେ, ହେ ନା? ତ ଦେଖୁନ୍, ଏଇଟା ମୁଇଁ ଆପଣଙ୍କୁ ଗୁଟେ ଭଲ୍ ନଲେଜଟେ ଏଇଥୁ ମୁଇଁ ପାଇଲି, ଯେନ୍ଟା ବତେଇ। ଇ ଗଛ୍ ମୁଇଁ ଯେତେବେଲେ ଜଗାଲି ଫ୍ରେଣ୍ଡସ୍, ତ ଏଇଟା କାଣା ହେଲା, ମତେ ତିନିଟା ଲଗେଇଦେଲି। ତ ମୁଇଁ ଜାନିଛେଁ, ଆକ୍ଚୁଆଲି ତି ୟୁଟ୍ୟୁବ୍ରୁ ଦେଖିକରି କି ବୁକ୍ସରୁ ପଢ଼ିକରି ମୁଇଁ ଜାନିଛେଁ, ଗୁଟେ ଗଛ୍ ଆମେ ଯଦି ଡାହି ହଉ, ମଞ୍ଜି ହଉ, ତ ତାହାକେ ଖାସ୍ କରି ତ ବୀଜା ଆମେ ବୁନି ଦଉଛୁଁ, ତ ସେଇଟା କାଣା ହଉଛେ, ଆମେ ଜାନୁଛୁଁ ସେଇଟା ଦିନେ ଅଙ୍କୁରିତ ହେଇଯିବା, କିନ୍ତୁ ଡାହି ଗୁଟେକେ ଛିଡ଼େଇ କରି ଯେତେବେଲେ ଆପଣ ଲଗଉଛନ୍, ତ ସେଇଟା ଟିକେ ହୋପ୍ ହେତ୍କି ନି ଥାଏ। ପାଞ୍ଚଟା ଯଦି କରୁଛନ୍, ତ ସେଥିର୍ ଭିତରୁ ଦୁଇଟା ହେବା, ଗୁଟେ ହେବା, ଚାରିଟା ନି ହେ, ହେ ନା? ତ ଏଇତୁ ଗୁଟେ ପେସେନ୍ସ ଦରକାର। ଏଇଟା ମିନିମମ୍ 2 ୱିକ୍ ଏଇଟା ପୁରା ନେଇଯାଏସି, 2 ହପ୍ତା ନେବା, ଯେନ୍ଟାକି ଆପଣମାନକୁ ଲାଗ୍ବା। ପହେଲା ତ ଫାର୍ଷ୍ଟ ଜଗେଇଦେବେ କି ଇ ଯେନ୍ ପତର୍ ଗୁରା ଅଛି ପୁରା ଶୁଖି ଶୁଖା ଯିବା, 2 ଦିନରେ ପୁରା ଝାଉଁଲି ଯିବା। ଧୀରେ ଧୀରେ ଏଥି ପାଏନ୍ ଦଉଥିବେ ଟିକେ ଡେଲି, ତାକେ ଗାଇଡ଼ କରୁଥିବେ, ଦେଖୁଥିବେ କି ଇଟା ହଉଛେ ନି ହେବାର୍, ବେଶୀ ଧୂପ୍ ପଡୁଛେ ନି ପଡ଼ବାର୍, କେନ୍ ଜାଗାରେ ରଖ୍ତି, କାଣା କରତି, ହେ ନା? ତ ଏଇଟାକେ ଟିକେ ଚେକ୍ କରିକି ପଡ଼୍ସି। ତ ଯେତେବେଲେ ଏଇଟା ଆପଣଙ୍କୁ 12-13 ଦିନ, 2 ୱିକ୍ରେ ଯେତେବେଲେ ଆପଣ 10ଟା ଗଛ୍ ଲଗାଲେ, ସେଥିର୍ ଭିତରୁ ସାତଟା ବି ବଞ୍ଚିଗଲା କି ତିନିଟା ବି, ତ ଗୁଟେ ବହୁତ ଖୁସି ମେହସୁସ୍ ହେସି। ତ ଏଇଥୁ ମୁଇଁ ଶିଖ୍ଲି ଯେ ଆକ୍ଚୁଆଲି ଫ୍ରେଣ୍ଡସ୍, ପେସେନ୍ସ ଆକ୍ଚୁଆଲି ବନେଇକି ରଖବାର୍ କଥା ସବୁ ଜିନିଷ୍। ମତେ ବହୁତ ଖୁସି ଲାଗଲା, କାଏଁଯେକି ଏଛେନ୍ ଲକଡାଉନରେ ମୁଇଁ ଯେ ନର୍ସରୀ ଫାର୍ମ ମାନକେ ଯାଇକରି ଇଟା ମୁଇଁ ଆନ୍ସି ଫୁଲ୍ ଗଛ୍ ଆନି ନି ପାରବାର୍। ଆକ୍ଚୁଆଲି ଆମର୍ ଇ ପାଖେ ଅଛେ, ମାର୍କେଟ ବଜାର୍ ତେ ନି ବସାବାର୍, କିନ୍ତୁ ଇ ପାଖେ ଗୁଟେ ଅଛେ ଅମ୍ବିକା ନର୍ସରୀ ଫାର୍ମ, ଆମର୍ ରେମଜାରେ, ବିଧାନନଗର ରେମଜାର ଇ ସାଇଡ଼୍ ଆଡ଼େ। ତ ମୁଇଁ ସେନ୍କେ ଯାଇ ନି ପାରବାର୍, କିନ୍ତୁ ତ ମୁଇଁ ଭାବଲି ଯେ କେତେଟା ଗଛ୍ ଏନ୍ତା ହିଁ କରବାର୍ କଥା, ଯେନ୍ଥୁ କି ଆମେ ଗୁଟେରୁ ଡବଲ୍, ତିବଲ୍, ଚଉବଲ୍ ଆମେ ବନେଇ ପାରମା ସେ ଗଛ୍କେ। ତ ଫ୍ରେଣ୍ଡ, ସେଟା ଦେଖୁନ୍, ଏତିକିଟା ମିଲା କି ମତେ ପେସେନ୍ସ। ଆପଣ ଟିକେ ଆମେ କେନ୍ସି ବି ଜିନିଷ୍, କେନ୍ସି ସିଚୁଏସନ୍, ପ୍ରଫିଟ୍ ହଉ କି ଲସ୍ ହଉ, ଲାଇଫ୍ର ହରେକ୍ ସିଚୁଏସନ୍ରେ ଆମକୁ ଟିକେ ପେସେନ୍ସ ବନେଇକି ରଖବାର୍ କଥା, ହେ ନା? ହେନ୍ତା ନି, ପେସେନ୍ସ ମୁଇଁ ବି ହାରସି, କାଫି ଜାଗାରେ ମୁଇଁ ବି ପେସେନ୍ସ ହାରି ଦେସି, ହେନ୍ତା ହିଁ ମନୁଷ୍, ହେ ନା? ମନୁଷ୍ର ନାଁ ହିଁ ହୋପଲେସ୍ ବି ଏ, ତ ହୋପଫୁଲ୍ ବି ଏ, ହେ ନା? ଜନମ୍ ହେଇଛୁଁ, ସବୁ ଜିନିଷ୍ ଆମର୍ ଭିତରେ ପୂର୍ବରୁ ଭଗବାନ ନି ଭରି, ହେ ନା? ତ କେତେ ଜିନିଷ୍ ଆମକୁ ଶିଖବାର୍ ଲାଗି ବି ପଡ଼୍ସି, ହେ ନା? କେତେ ଜିନିଷ୍ ଆମେ ହରାସୁଁ ବି ତ କେତେ ଜିନିଷ୍ ଗେନ୍ କରସୁଁ। ତ ଫ୍ରେଣ୍ଡସ୍, ତ ସେଇ ଜିନିଷଟା ମୁଇଁ କହିଲି, ଆପଣ ବି କେବେ ବି ଆପଣ କେନ୍ସି ଗୁଟେ ଗଛ୍ଟେ ଖୁଟି କରି ଆପଣ ଜଗେଇ ଦେଖୁନ୍, ଆପଣଙ୍କୁ 2 ୱିକ୍ ତକ୍ ଆପଣଙ୍କୁ ଡେଲି ଦେଖୁଥିବେ। ଆପଣ ଯଦି ସଉକରେ ଅଛନ୍ ତ ଡେଲି ଦେଖୁଥିବେ, ହେ ନା? ଏଇଥୁ ଆପଣଙ୍କୁ ଗୁଟେ ଜିନିଷ୍ କରୁଥୁନ୍, ଯେନ୍ତା ଗୁଟେ ମା ଭାବି ପକଉନ୍, ଗୁଟେ ମାଟେ ଯଦି, ହେ ନା, ହଁ, ଗୁଟେ ମାଟେ, ଗୁଟେ ଝିଅଟେ, ଗୁଟେ ଭଉଣୀଟେ ଯେତେବେଳେ ପ୍ରେଗନେଣ୍ଟ ରହୁଛନ୍, ହେ ନା, ତ ଷ୍ଟାର୍ଟିଂନୁ ଫଲ୍ଟା ନି ମିଲେ, ଆମକୁ 9 ମନ୍ଥରୁ 10 ମନ୍ଥ ଆମକୁ ୱେଟ୍ କରିକେ ପଡ଼୍ସି, ହେ ନା? ତ ଏତ୍କି ୱେଟ୍ କଲା ପରେ ଆମକୁ ଗୁଟେ ବହୁତ ବଢ଼ିଆ ଗିଫ୍ଟ ଭଗବାନ ଆମକୁ ଗଡ଼୍ ୟା, ହେ ନା, ଆମକୁ ମିଲିଥିସି ଗଡ଼୍ ଦ୍ୱାରା। ତ ଦେଖୁନ୍, ତ ହର୍ ଜାଗାରେ ପେସେନ୍ସ ଅଛେ। ତ ଇଥୁ ମୁଇଁ ଶିଖ୍ଲି କି ଟିକେ ପେସେନ୍ସ, ହେ ନା, ଟିକେ 2 ଦିନ ହେଲା, 3 ଦିନ ହେଲା, 4 ଦିନ, 5 ଦିନ, 6 ଦିନ, 6 ଦିନ ପରେ ତୁରନ୍ତ ଆଁକରି ଯୋ କହେଲେ ନି ହେ। ତ 2 ହପ୍ତା ଗୁଡ୍ ରିଜଲ୍ଟ। ତ ଟିକେ ପେସେନ୍ସ ଧରିକରି ଆମେ ଇଟା ସବୁ ଯଦି କରିପାରୁଛୁଁ, ଲାଇଫ୍ର ହରେକ୍ ଜିନିଷ୍ ଆମେ ସମାଧାନ କରିପାରମା, ହେ ନା? ବାକି ସବକର୍ ସିଚୁଏସନ୍ ଅଲଗ୍ ଏ, ସବକର୍ ପରିସ୍ଥିତି, ସବକର୍ ସିଚୁଏସନ୍, ସବକର୍ ଫ୍ୟାମିଲି ବ୍ୟାକଗ୍ରାଉଣ୍ଡ ଅର୍ ସବକର୍ ଲାଇଫ୍ କ୍ୟାରିୟର୍ ଆଉ ଡିସିଜନ୍, ଗୋଲ୍ ସବୁ ଅଲଗ୍ ଅଲଗ୍ ଏ। ତ ଆପଣମାନଙ୍କୁ ଯଦି ମୋର୍ କଥାବାର୍ତ୍ତାରୁ କିଛି ମାନେ ଗଲତ୍ ମାନେ ଜିନିଷ୍ ଶିଖବାର୍ ଲାଗି ମିଲୁଛେ ତ ମତେ କ୍ଷମା କରବେ, କିନ୍ତୁ ମୋର୍ ହିସାବେ ତ ମୁଇଁ ଭାବୁଛେଁ ଯେ ମୁଇଁ ଆପଣମାନଙ୍କୁ ଭଲ୍ ନଲେଜ୍ ସେୟାର କରୁଛେଁ। ଆଉ ସିଓରଲି କମେଣ୍ଟ କରବେ ଆପଣମାନେ ଯଦି ମୋର୍ କଥାବାର୍ତ୍ତାଟା ଆପଣଙ୍କୁ ଭଲ୍ ଲାଗଲା। ତ ଇସବୁ ଜିନିଷ୍ ଏ ଫ୍ରେଣ୍ଡସ୍, ତ ହିମ୍ମତ ଆଉ ପେସେନ୍ସ ଆମକୁ କେବେ ନି ହାରବାର୍ କଥା। ତ ଜିନିଷଟା ହେଇଟା ଫ୍ରେଣ୍ଡସ୍, ଯେନ୍ ନଲେଜ୍ ଅଛେ ସେଟା ଆମେ ଆପଣମାନଙ୍କ ସାଙ୍ଗେ ସେୟାର କରମୁ, ହେ ନା? ତ ଆଜି ମତେ ଲାଗଲା କି ଫୁଲ୍ ଗଛ୍ ସେୟାର କରୁନ୍ କରୁନ୍ ଆପଣଙ୍କୁ ଯେନ୍ଟା ମତେ ଲାଗଲା, ମୁଇଁ ମୁନିକେ ବି ବତେଇଥିଲି କି ଇ ଗଛଟା ମୁଇଁ ଯେତେବେଳେ ଜଗାଲି ମୁନି, ତ ଏଥି ଗୁଟେ ମତେ ବହୁତ ବଢ଼ିଆ ଶିଖଟେ ମିଲିଛେ, ହେ ନା? ପେସେନ୍ସ ଜିନିଷଟା, ଟିକେ ପେସେନ୍ସରେ ହିଁ ଗୁଟେ ଆମକୁ ରିଜଲ୍ଟ ମିଲିଯାଏସି। ମୁଇଁ ଡେଲି ଦେଖୁଥିଲି ଇ ଗଛକେ, ମୁଇଁ ଡେଲି ଦେଖୁଥିଲି ଇଟା ହେବା ନି ହେବା, ହେବା ନି ହେବା, ହେବା ନି ହେବା। ଲେକିନ୍ ଇଟା 12-13 ଦିନରେ ଇନୁ ଟିକେ ଅଙ୍କୁରିତ ହେଲା କଢ଼ ଗରା, ଫୁଲ୍ ଗରା ଟିକେ ଗ୍ରୀନ୍ ଗ୍ରୀନ୍ ଦିଖି ବସଲା, ମାନେ ଆମର୍ ପତର୍ ଗରା, ତ ମୁଇଁ ଜାନଲି କି ଇଟା ରେଡ଼ି ହେଇଗଲା, ହେ ନା? ତ ୱାନ୍ ଟାଇମ୍ ଯଦି ଇଟା ରେଡ଼ି ହେଇଗଲା, ଏତାର୍ ଜଡ଼ ଥିଲା ବହୁତ ପତଲା, ଏବେ ମୋଟା ହେଇଗଲାନ, ହେ ନା? ତ ଏଇ ଘମଲାକେ ଆଉ କିଛି ଦିନ ପରେ ଚାହେଁବା ତ ଏଇଟା ଫାଡ଼ି କରି ଫେକିଦେବା ଏଇ ଘମଲାକେ। ଆମର୍ ଚ୍ୟାନେଲ୍କେ ଯେତେ ହଉଛେ ଆପଣ ଲାଷ୍ଟ ଏଇଟା କହିବି ଯେ ସବସ୍କ୍ରାଇବ୍ କରିତେଲ୍ ଯାଉନ୍, ସେୟାର କରିତେଲ୍ ଯାଉନ୍, ଆମକୁ 1K ଆପଣ କରିକରି ଦେଖୁନ୍। ଆପଣଙ୍କର ବିନା ଆମର୍ 1K ହେବାଟା ବହୁତ କାଫି ମୁସ୍କିଲ୍ ହେ। So thank you so much. ଆଉ ମାସ୍କ ବ୍ୟବହାର କରୁନ୍, ଟିକେ ଦୂରତା ମେଣ୍ଟେନ୍ କରୁନ୍। ଆଉ ସବୁଥିରୁ ଇମ୍ପୋର୍ଟାଣ୍ଟ, କରୋନାକେ ଟଙ୍କାଟେ ମାତ୍ରରୁ ବି ଆପଣମାନେ ନି ଡରୁନ୍, ନେଗେଟିଭ୍ ନି ନଉନ୍ ସେ ଜିନିଷ୍କେ। ଆଉ ଖୁସିରେ ରହୁନ୍, ହ୍ୟାପିରେ ରହୁନ୍। ଧନ୍ୟବାଦ। There's a distance between us. It's getting hard to reach out. Haven't seen you in seasons, but all I hear is your voice. I know my limits, you can break me down, but I'll stay till the finish line. And I've been counting minutes for quite some time now, just to see you again. And I've been counting days to get away, to see you again, see you again. Been finding ways to get away, to see you again, see you again. See you again. To see you again. We got millions of reasons.